ବିଶେଷ ଘୋଷଣା, ଯେନ୍ ଭାଇମାନେ ଗଲା ପଇସା ଦେବାର୍ ଲାଗି ଚାହୁଁଛନ୍, ବାହାରୁ ଦଉନ୍ ଆର୍ ଭିତରକେ ନାଇଁ ଢୁକୁନ୍। ଯେନ୍ ଭାଇମାନେ ଗଲା ପଇସା ଦେବାର୍ ଲାଗି ଚାହୁଁଛନ୍, ବାହାରୁ ଦଉନ୍ ଆଉ ଭିତରକେ ନାଇଁ ଢୁକୁନ୍। Hello, hello. ଛେ ମାମୁଁ ଗୋ, ଚା ହେଲାନ, ହେଲାନ। ଇନେ ବେଶୀ ସତ ହେଇଯାଉଛନ୍ କାଁ ବୋଲୁଛେ। ଛେ ମାମୁଁ ଗୋ, ବେଶୀ ଭଲ ପାଇ ଦଉଛନ୍ ନି। ଛେ ପେଲା, ଚା ହେଲାନ, ହେଲାନ। ମୋର୍ ନାଁ ଗାଁ ତ କହିଦେନି, ତାର୍ ସାଙ୍ଗେ ଜିଲ୍ଲା ବି କହିଦେନି। ଇହାଦେ ଟିକେ ନାଇଁ ଛାଡ଼ ଗୋ ମାମୁଁ। ଫେର୍ କେନ୍ଟା? ଇନର୍ ନାଁ? ଇନର୍ ନାଁ କହିଲେ ଇହାଦେ ନାଇଁ ଛାଡ଼ବ ତ? ସତ ନାଇଁ ଛାଡ଼ବ? ଏ ଆମ ନଣ୍ଡି ଦେହି ଟିକେ ଛୁଅଁ ତ। ଛି ମାମୁଁ ଗୋ, ହେନ୍ତା ହେଲେ କହିଦେଉଛେଁ ଗୋ ପେଲା। ଆଗୋ କେଡ଼େ ସରଧା, ମୋର୍ ନାଁଟା ରାଧା ମା। ମାମୁଁ ଗୋ ନାଇଁ ଜାନି ବଏଲେ ଯା, ପିଲାରେ ନାଇଁ ଜାନି ବଏଲେ ଯା। ଆର୍ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ସେ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ତମର୍ ନାଁ କେନ୍ତା କରି ରାଧା ଦେଲେ ବୋଲି ନିଶ୍ଚୟ ତମକେ ଡାଉଟ ଲାଗୁଥିବା। ହେଲେ ଚିନ୍ତା ନାଇଁ କର ଗୋ ମାମୁଁ, ମୁଇଁ ଗୁଡ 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 କିନା ସବୁ ବୁଝେଇ ଦଉଛେଁ। ଆଗୋ କେଡ଼େ ସରଧା, ମୋର୍ ନାଁଟା ରାଧା ଗୋ। ଆର୍ କେଡ଼େ ସରଧା, ମୋର୍ ନାଁଟା ରାଧା ମା। ଏ ତୁଇ ନାଇଁ ଜାନି ବଏଲେ ଯା, ମାମୁଁ ଗୋ ନାଇଁ ଜାନି ବଏଲେ ଯା। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ମାମୁଁ ଗୋ, ତାପରେ କେନ୍ତା ହେଇଥିଲା ଜାନିଛ? ଆଗୋ ପାତାଳେ ବାସୁକି ସୁବଳା ବୋଲି ଥିଲା ଦୁଇଟା ରାଜା ରାଣୀ। ମୋର୍ ବଡ଼ଖା ନାନୀ ପ୍ରମୀଳା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ଆର୍ ପାତାଳେ ବାସୁକି ସୁବଳା ବୋଲି ଥିଲା ଦୁଇଟା ରାଜା ରାଣୀ। ମୋର୍ ବଡ଼ଖା ନାନୀ ପ୍ରମୀଳା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲା। ସେ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲା। ଆମର୍ ବୁଡ଼ି ଗଲା ସାନ ମା, ସବୁ ସରିଗଲା ସାନ ମା। ମାମୁଁ ଗୋ, ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହି ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, ଯେତେବେଳେ ତ୍ରେତୟା ଯୁଗରେ ପାତାଳପୁରେ ବାସୁକୀ ଏବଂ ସୁବଳା ବୋଲି ଦୁଇଟା ରାଜା ରାଣୀ ଥିଲେ, ତାଙ୍କର ଦୁଇ ଦୁଇଟା କନ୍ୟା ସନ୍ତାନ ଥିଲୁ। କିଏ କିଏ ଜାଣିଛ? ଗୋଟେ ହଉଛନ୍ ପ୍ରମୀଳା ଏବଂ ଗୋଟେ ହଉଛେ ମୁଇଁ, ଯେନ୍ଟା କି ମୋର୍ ନାଁ ହଉଛେ ଚନ୍ଦ୍ରସେଣୀ ଗୋ ମାମୁଁ। ତାପରେ କାଣା ହେଇଛେ ଜାଣିଛ? ଯେତେବେଳେ ପ୍ରମୀଳା ମୋର୍ ବଡ଼ଖା ନାନୀକେ ଇନ୍ଦ୍ରଜିତ ବିହା ହେଲେ, ଆମର ସବୁର ମାନ ସମ୍ମାନ ଇଜ୍ଜତ ମହତ ମାଟି ମିଶି ଯାଇଥିଲା। ଯେତେ ବି ଟିକେ ରୋଜେ ନାଁ ବି ଥିଲା, ସେଟା ବି ମାଟି ମିଶି ଯାଇଥିଲା ଗୋ ମାମୁଁ। ତାପରେ କେନ୍ତା ହେଲା ଜାଣିଛ? ଆଗୋ ନାରଦ ମହର୍ଷି ଆସିଲେ ଆର୍ ମତେ ଦେଲେ ଗୁଟେ ଫୁଲହାର। ରାମଚନ୍ଦ୍ର। ଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାତି ବାରମ୍ବାର। ନାରଦ ମହର୍ଷି ଆସିଲେ ଆର୍ ମତେ ଦେଲେ ଗୁଟା ଫୁଲହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାତି ବାରମ୍ବାର। ଯେତେବେଳକେ ନାରଦ ମହର୍ଷି ଆସିଲେ ଏବଂ ଗୁଟେ ଫୁଲମାଲା ଦେଇକରି କହିଲେ, ତ୍ରେତୟା ଯୁଗରେ ନିଶ୍ଚୟ ରାମଚନ୍ଦ୍ର ଭଗବାନ ତାର ପତି ରୂପେ ପାଇବୁ। ଶ୍ରୀ ରାମଚନ୍ଦ୍ର ସ୍ୱୟଂ ନିରାକାର, ସେଇ ପ୍ରଭୁ ରାମଚନ୍ଦ୍ର ଭଗବାନଙ୍କୁ ତୁଇ ପତି ରୂପେ ପାଇବୁ ବୋଲି ଯେତେବେଳେ କି କହିଲେ, ମୁଇଁ କେନ୍ତା କରି ଜାଣିଛ? ଆଗୋ ନାରଦ ମହର୍ଷି ଆସିଲେ ମତେ ଦେଲେ ଗୁଟେ ଫୁଲହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାତି ବାରମ୍ବାର। ଆର୍ ବଟ ମୂଳେ ବସି ତପସ୍ୟା କରୁଥା, ତପସ୍ୟା କରୁଥା, ମୁଇଁ ତପସ୍ୟା କରୁଥା। ସେ ବଟ ମୂଳେ ବସି ତପସ୍ୟା କରୁଥା, ଶ୍ରୀରାମକୁ କରି ଧ୍ୟାନ। ତ୍ରେତା ଯୁଗରେ ପାତାଳପୁରେ ହିଁ ମୁନା ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନା ଦେଇଥିଲେ ରାମ। ମାମୁ ଗୋ, ଯେତେବେଳକେ ସେଇ ବଟମୂଳେ ବସି ମୁଇଁ ଧ୍ୟାନ କରୁଥା, ତପସ୍ୟା କରୁଥା, ଭକ୍ତି କରୁଥା, ସେ ଫୁଲମାଳାକେ ଧରିକରି, ଠିକ୍ ସେଇ ସମୟରେ କାଣା ହେଲା ଜାଣିଛ? ଆଗୋ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ମାମୁ ଗୋ, ଯେତେବେଳକେ ସେଇ ଫୁଲମାଳାକେ ଧରିକରି ଯାଇକରି ରାମଚନ୍ଦ୍ର ଭଗବାନଙ୍କର ଗଳାରେ ଦେମି ବୋଲି ଆଶାଟେ କରିଥିଲି, ବିଶ୍ୱାସଟେ କରିଥିଲି, ଭରସାଟେ ରଖିଥିଲି, ହେଲେ ମୁଇଁ କେଡ଼େ ଦୁଃଖିନୀ, କେଡ଼େ ଅଭାଗିନୀ। ଦେଖ ତ ଗୋ ମାମୁ। ଆଗୋ କେନେ ଥିଲା ଆସି ସେ ବରଣମାଳାକେ, ଆର୍ କେନେ ଥିଲା ଆସି ସେ ବରଣମାଳାକେ ଛିଡ଼େଇ ଦେଲା ହନୁମାନ, ସତ ଛିଡ଼େଇ ଦେଲା ହନୁମାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୁନା ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନା ଦେଇଥିଲେ ରାମ। ମାମୁ ଗୋ, ଯେତେବେଳକେ ସେ ଫୁଲମାଳାକେ ଆସିକରି ହନୁମାନ ଛିଡ଼େଇ ଦେଲେ, ମୁଇଁ ହେଟା କେନେ ଛାଡ଼ବାର୍ ଲୋକ ମାମୁ, ମୁଇଁ କେନ୍ତା କଲି ଜାଣିଛ? ଆଗୋ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ନପୁଂସକ ହୁଅ ପୁଣି। ହନୁମାନ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ଆର୍ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ନପୁଂସକ ହୁଅ ପୁଣି। ହନୁମାନ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ତେଣୁ ରାଧା ରୂପେ ଜନମ ହେବୁ ବୋଲି, ତେଣୁ ଦ୍ୱାପରରେ ଜନମ ହେବୁ ବୋଲି କହିଥିଲେ ମତେ ରାମ, ସତ କହିଥିଲେ ମତେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନା ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋର୍ ନା ଦେଇଥିଲେ ରାମ। କେନ୍ତା ହେଇଛେ ଜାଣିଛ? ମାମୁଁ ଗୋ, ଯେତେବେଳକେ ମୁଇଁ ହନୁମାନକେ ନପୁଂସକ ହବ ବୋଲି ଅଭିଶାପ ଦେଇଥିଲି, ତେଣୁକରି ମତେ ଶ୍ରୀ ରାମଚନ୍ଦ୍ର ଭଗବାନ କହିଥିଲେ, ଯେହେତୁ ତମେ ତାଙ୍କୁ ନପୁଂସକ ହେବ ବୋଲି ଅଭିଶାପ ଦେଇଛ, ସେ ତ କହିସାରିଛନ୍ ତମେ ମୋର ଘରଣୀ ହେବ ବୋଲି କରି। ତ ତମେ ଦ୍ୱାପର ଯୁଗରେ ରାଧା ରୂପେ ଜନ୍ମ ହେବ ଏବଂ ହନୁମାନ ଚନ୍ଦ୍ରସେନା ରୂପେ ଜନ୍ମ ହେବେ ବୋଲି କହିଥିଲେ। ଆଉ ଶ୍ରୀ ରାମଚନ୍ଦ୍ର ଭଗବାନ କୃଷ୍ଣ ଅବତାର ଜନ୍ମ ହେଇଥିଲେ। ମାମୁଁ ଗୋ, ଆର୍ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ ଦ୍ୱାପରେ ରାଧିକା ହେଲି। ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ଆର୍ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ ଦ୍ୱାପରେ ରାଧିକା ହେଲି। ଦେଖ କୃତ୍ତିବାସ ରାମାୟଣ ସନ୍ଥ ତୁମର ଆଗେ କହିଦେଲି। ମାମୁଁ ଗୋ, ଇ ଗୀତକେ କିଏ ଲେଖିଛନ୍ ଜାଣିଛ? ସେ ଦଣ୍ଡରତ୍ନ, ଦଣ୍ଡ ମହର୍ଷି, ଗୁରୁଶ୍ରୀ ବିପିନ ଜାଲ ଆଜ୍ଞା ଗୋ ମାମୁଁ। ଆର୍ ବିପିନ ଜାଲ ବୋଲେ ଭୁଲି ନାଇଁ ଯିବ, ଭୁଲି ନାଇଁ ଯିବ, ଭୁଲି ନାଇଁ ଯିବ। ଆର୍ ବିପିନ ଜାଲ ବୋଲେ ଭୁଲି ନାଇଁ ଯିବ, କରିଥିବ ଟିକେ ଧ୍ୟାନ। ତ୍ରେତା ଯୁଗରେ ଇ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ଚିହ୍ନନି, ଆଜ୍ଞା ବ୍ୟାସ କରି ମନ ମୁଗ୍ଧ କରି କିଛି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ ବୋଲ ଆନନ୍ଦେ କବା। ଆଉ ଥରେ ଯେ ମାମୁଁ ଗୋ, ଆମ ନାଁ ତ କହିନୁ, ହେନ୍ତା ହେଲେ ନାଇଁ ଛାଡ଼ନ ଗୋ ପିଲା। ଜେନା ଗୋ ଢୁଳିଆ ପିଲା, ମତେ କେବକେ ବିହା କରବ ଗୋ? ଏ ବୁଆ, ବିହା ହେବୁ। ହଁ। ଦେଖ ରେ, ବିହା ହେବୁ ବୋଲଛେ। ନାଇଁ ବିହା। ସେ ମାମୁଁ ଗୋ, ବିହା ହେଲେ। ଇ ଆମର ଭୁସ୍କୁ ଭାଇକୁ ନ ଦେମୁ କାଁ ବୋଲୁଛେ। ନାଇଁ, ନାଇଁ, ହେ ହଲଦିଆ ଡ୍ରେସ। ମାମୁଁ ଗୋ। କାଣା କାଏମି? ମାଗୋ। ମାମୁଁ ଗୋ। ଆର୍ ରସବତୀ ମୁଇଁ ରସାଲି, ଆର୍ ମହ ମହ ମୁଇଁ ଫୁଲଝରା। ଆର୍ ମତେ ଦେଖି ଲୁଭେ ହେସନ୍ ଇ ଛୁଆ ବୁଢ଼ା ଠାନୁ ଧଙ୍ଗରା। ଆର୍ ମୋର୍ ପାସ୍କେ ନର୍ଦ୍ଧି ଡେଗି ଆଏସନ୍ କେତେ ଭମରା। ଆର୍ ମୋର୍ ଚାରି ଆଖେ ପାଖେ ଦେଉଥିସନ୍ ଗା ପହରା, ପହରା, ପହରା। ମାମୁଁ ଗୋ, ମତେ ଯାହା ଲାଗୁଛେ, ଇନୁ ନ ଆଜି ଯାଇକରି ଖଡ଼ି ପାନି ଦେଖାମି କାଁ ବୋଲୁଛେ। ଏଭେ 17 ବରଷ ଚାଲୁଛେ ଗୋ ମାମୁଁ। ଓଏ, ଆର୍ ରସବତୀ ମୁଇଁ ରସାଲି, ମହ ମହ ମୁଇଁ ଫୁଲଝରା। ମତେ ଦେଖି ଲୁଭେ ହେସନ୍ ଛୁଆ ବୁଢ଼ା, ଏ ଛୁଆ ବୁଢ଼ା, ଏ ଛୁଆ ବୁଢ଼ା ଠାନୁ ଧଙ୍ଗରା। ମୋର୍ ପାସ୍କେ ନର୍ଦ୍ଧି ଡେଗି ଆଏସନ୍ କେତେ ଭମରା। ମୋର୍ ଚାରି ଆଖେ ପାଖେ ହେଉଥିସନ୍ ଗା ଚହରା, ଚହରା, ଚହରା। ଟିକେ ଉଠ ତ। ଆହା, କାଁ କରି ଶୁଖେଇ କରି ବସିଛ ମୁହଁ? ଆର୍ ରସବତୀ ମୁଇଁ ରସାଲି, ମହ ମହ ମୁଇଁ ଫୁଲଝରା। ମତେ ଦେଖି ଲୁଭେ ହେସନ୍ ଛୁଆ ବୁଢ଼ା ଠାନୁ ଧଙ୍ଗରା। ଇ ପଟିଟା ଚୁନି ବଗାତି, ଚୁନି ବଗାତି ମ୍ୟାନେଜର। ଏ ହେ, ପଟିନା ଚୁନି ବଗାତି, ଚୁନି ବଗାତି ମ୍ୟାନେଜର। ଏ! ତାପରେ ଅଛନ୍ ଭାରତୀ ବାବୁ। ତାପରେ ଅଛନ୍ ଭାରତୀ ବାବୁ। ସତେ କାଁ? ମୟୂରଭଞ୍ଜ ସେଣ୍ଟର। ସତେ କାଁ ମାମୁଁ? ଏ ହେ, ଯା କାରଣ ହେଲାନ। ଗୁରୁକେ କସରା ପାଲାନ। ଏ, ଆମ୍ ଗହିନା, ଜାମ୍ ଗହିନା, ସଜନା ଗଛ ଆଲତ। ଆମ୍ ଗହିନା, ଜାମ୍ ଗହିନା, ସଜନା ଗଛ ଆଲତ। କିଷାନ ବାଲାକେ ଭଲ ପାଇଥିଲେ ଭଲ ଭଲ ଜିନିଷ ଖାଏତ। ହେନ୍ତା କା? ଏ ମା, ଗୁଟେ ଜିଲ୍ଲା। ସେ ମାମୁଁ ଗୋ, ଏ ହାତେଟା ଟିକେ ନେଇ ଛାଡ଼ ନ ଗୋ ପିଲା। ଏ ମା, ଆମର ଗାଡ଼ି ଆଜି ପଞ୍ଚର ଅଛି। ମତେ ବିହା କରିଦିଅ, ନାଇଁ ଯାଇ ମାଜି। କାଁ ହେଲା? ଏମାନେ କାହିଁ ନା ଗୁଟେ ରସିଛନ୍ କାହିଁ ଯୁବା ଗାଁରେ ବୋଲୁଛନ୍। ହେଲେ କାଣା ଆସି ଜାନିଛୁ? ବିହା ହେଲେ ଛୁଆ ପିଲା ଆସନ୍। ଘରକେ ଦ୍ୱାର ବୋଲି ମାନବୁ, ଦ୍ୱାରକେ ଘର ବୋଲି ମାନବୁ। ସେ ମାମୁଁ ଗୋ, ଏଟା କେନ୍ତା କଥା କହୁଛ? ତୁମର ବିହା ହେଲେ ଏନ୍ତା ନାଇଁ ହଉଛନ୍। ହେନ୍ତା ନାଇଁ ଗୋ ମାମୁଁ, ଆମ ନନୀକେ ଆଜି ବନେ କରି ଘାଏ ବୁଝେଇ ଦେମା। କେନ୍ତା?